Hello friend, welcome to my mini vlog. ତ ଦେଖ, ଇଟା ରାୟପୁରନେ ଆମେ ବୁଲୁଛୁଁ। ତ ଦେଖ, ହେଟା ବନ୍ଦ ଅଛେ, ତ ହେନେ ପାର୍କ ବି ଅଛେ, ତ ସବୁ ଲୋକ୍ ହେନେ ବୁଲି ଆଏସନ୍। ତ ଏବେ ଆମେ ପୁରା ରାୟପୁର ମେନ୍ ରୋଡ୍‌ନେ ଅଛୁଁ। ଇଟା ଦେଖ, ଗାଡ଼ି ମଟର କେତେକ୍ ଚାଲୁଛେ, ସବୁ ପ୍ରକାର ଗାଡ଼ି ଅଛେ, ବୁଲେଟ୍ ଅଛେ, କାର ଅଛେ, ଅଟୋ ଅଛେ, ସବୁ ଗାଡ଼ିମାନେ ଅଛେ, ପୁରା ଟାଉନ୍ ଆର୍ ପୁରା ଖୁବ୍ ଭିଡ଼୍। ତ ଦେଖ, ପୁରା ଏକ ନମ୍ବର ଲାଗୁଛେ ପୁରା। ତ ରାୟପୁର ପୁରା ମସ୍ତ ଅଛେ, ଆର୍ ବଡ଼୍ ବଡ଼୍ ଘର୍‌ମାନେ ବି ଅଛେ, ଆର୍ ପୁରା ସବୁବେଲେ ଭିଡ଼୍ ରହେସି ନା, ଆର୍ ଇନେ କିଛି ବି ଅସୁବିଧା ନାଇଁ। ତମେ ଯାଏଁଟା ବି ଆସ୍ବ ରାୟପୁରେ କିଣି ପାରବ, ସବୁ ସାମାନ ପତର୍ ମିଲବା ଇନେ ରାୟପୁରନେ। ତ ରାୟପୁର ଖୁବ୍ ବଡ଼୍ ହେଇଗଲାନ ପୁରା, ଏତ୍କି ବଡ଼୍ ଯେ ନି କହନା। ତ ପୁରା ବଡ଼୍ ସିଟି ଗୁଟେ ରାୟପୁର ହେଇଗଲାନ ପୁରା। ସବୁବେଲେ ଲୋକମାନେ ବିଜି ଥିସନ୍।